Welcome to vlog guys. ଆଜି ଦେଖୁଥିବ ଯେନ୍ତା କି କଣ୍ଟିନ୍ୟୁ 7-8 ଦିନ ହେଲା ପାଏନ୍ ବର୍ଷୁଛେ ଆମର୍ ଗାଁରେ। ଆମର୍ ଗାଁରେ ପୁରା ଅଲ୍ ଓଡ଼ିଶାରେ, ଅଲ୍ ଇଣ୍ଡିଆ ସବୁ ପାଏନ୍ ବର୍ଷୁଛେ। ଯେନ୍ତା କି ଆମର୍ ନଲିଆ ଏଇଟା ଏତ୍କି ବଡ଼୍ ଆକାରେ ଗୁଟେ ବୋଇଲ୍ ଆସି, ଦେଖିପାରୁଥିବ ଏଇଟା। ଆର୍ ସିଆଡ଼େ ଝୁରି ମାରବ, ଦେଖ କେନ୍ତା ସେ ଆମର୍ ମିରାଟା ଅଲଗଉଛନ୍। ଦେଖୁଥିବ ଏଇଟା କେତେ ବର୍ଷା, ପୁରା ବର୍ଷା କମବାର୍ ନାଁ ନ ଧରବା। ବାକି କେନ୍ ପ୍ରକାର ଡେଞ୍ଜର ସେ ପାଏନ୍ ଆସୁଛେ ଦେଖମା ଟିକେ, ଚାଲ ଦେଖ। ମୋର୍ ପଛେ ଦେଖି ପାରୁଛ କେନ୍ତା ପାଏନ୍ ପଡୁଛେ ଯେ। ସା ଦେଖ, ଝୁରି ମାରଲା କେନ୍ତା କରୁଛେ ଏଟା। ପୁରା ମିରମିରା ପୁରା ଏନ, ଯଦି ମିରମିରା କି ନାଁ ଲଗାବେ ତ ହେ ଆମର୍ ଆନିକଟ୍ ଯେନ୍ ଅଛେ, ଆନିକଟ୍ ଭାଙ୍ଗି ଯାଇପାରେ। ଏ ଦେଖ, କାର୍ ଲାଗି ଏଟା ସଜା ହେଇପାରେ, କାର୍ ଲାଗି ମଜା ବି ହେଇପାରେ। ବାକି ଦେଖ, ସବୁ ତ ଉପର ବାଲା କଥା, କେନ୍ତା କାଣା ହଉଛେ। ଏଟା ଦେଖୁଛ, କଣ୍ଟିନ୍ୟୁ ବର୍ଷା ହେବାର୍ ଲାଗି ପୁରା ସେ ଆମର୍ ବ୍ରିଜ୍ ବାହାରକୁ ଏଟା ପାଏନ୍ଟା ପଲେଇ ଆସିଛେ ଏଟା। ତମକୁ ମୁଇଁ ଆର ଫାଲ୍ ଦେଖଉଛେଁ। ଏଇଟା ସବୁ ମୋର୍ ବିଶ୍ୱ ଭାଇର କମାଲ୍, ଖାଲି ଝୁରି ମାରି ମାରି ସବୁ ପୁରା ସାଇଡ୍ ଦେଲାନ, ଗୁଟେ ଝୁରି ନାଇଁ ଆନବାରୁ। ଏଇଟା ଯେନ୍ତା କି ଚାଷ୍ ଜମିନ୍ କରାହେସି, ସବୁ ପୁରା ବୁଡ଼ି ଗଲାନ ପୁରା। କେନ୍ ପ୍ରକାରେ ବର୍ଷା ତାମାନେ ହଉଛେ, ତାମାନେ କେତେ ନଈ ବଢ଼ି ହେଇଗଲା ଯେ ଯଦି ଆମର୍ ଇନ ଏତ୍କି ପାଏନ୍ ଯାଉଛେ, ହୁଏତ ସେ ନଦୀ କେତେ ପାଏନ୍ ଯାଉଥିବା, ଦେଖି ପାରୁଥିବ, ଗୁଟେ ଅନୁମାନ କରି ପାରୁଥିବ। ଏଇଟା ନୂଆ ବ୍ରିଜ୍ଟା ଦେଖ, ଏ ବ୍ରିଜ୍ ପୁରା ଆର୍ କେତେ ନାଇଁ ହେଲେ ବି ଆର୍ 4-5 ଫୁଟ୍ ଯଦି ପାଏନ୍ ବଢ଼ିଯିବା, ତ ବ୍ରିଜ୍ ବି ପୁରା ଫୁଲିଯିବା ତାର ମାନେ। ଦେଖ, ସିଆଡ଼େ ଜମିନ୍ ବି ପୁରା ପାଟି ହେଇଗଲାନ, ଇଆଡ଼େ ଜମିନ୍ ପୁରା ପାଟି ହେଇଗଲାନ, ଇଆଡ଼େ ଦେଖି ପାରୁଥିବ ଏଇଟା। ମୁଇଁ ତମକୁ ଆର୍ ଟିକେ ପାସୁ ଦେଖାମି ଯାଉଛେଁ। ଆଉ କେତେ ଦିନ ଏନ୍ତା ବର୍ଷା ବର୍ଷିବା ଯେ କିଏ ତ କିଛି ଅନୁମାନ କହି ନା ପାରନ୍, ଫିର୍ ବି କଣ୍ଟିନ୍ୟୁ ବର୍ଷୁଛେ ତାର୍। ମୁଇଁ ସକାଲୁ କାମ୍ ବାହାରୁଥିଲି, ଲେକିନ୍ ପାଏନ୍ ବର୍ଷା ଲାଗି ମୁଇଁ କାମ୍ ବାହାରି ନା ପାରଲି ମୁଇଁ। ଏଇଟା ଦେଖ, ପୁରା ତଲେ ପୁରା ଅଛେ ମୁଇଁ ଏଇଟା। ଆରେ କେନ୍ ସ୍ପିଡ଼ରେ ଏଇଟା ପାଏନ୍ ଯାଉଛେ ଦେଖୁଛ ଏଇଟା ପୁରା। ହୁଏତ ଏଇଟା ମତେ ବି ରାପି ଦେଇପାରେ। ଦେଖ ଏଇଟା କେନ୍ ସ୍ପିଡ଼ରେ ଏଇଟା ପୁରା ସବୁ ଚାଷ୍ ଜମିନ୍ ପୁରା ସବୁ ପୁରା ସିଆଡ଼େ ଦେଖ, ସିଆଡ଼େ ବି ଲୋକମାନେ ଅଛନ୍, ନାଇଁ ଦିଶୁଥିବା ହୁଏତ। ଦେଖ, ସେଟା ଆସୁଛନ୍ ଦେଖ, ପୁରା ଏ ଜମିନ୍ ପୁରା ପାଟି ଗଲାନ ଏଟା। ଆଉ ଏଇଟା ହଉଛେ ଇ ବର୍ଷର ପ୍ରଥମ, ତାମାନେ ପହେଲା ବୋର୍, ଯେନ୍ଟା କି ଆମର ଇ ନୂଆ ବ୍ରିଜ୍ରେ ଆଗାରେ ବୋର୍ଟା ଆସି ଏଇଟା। କେନ୍ତା ଗୁଟେ ନଜାରା ଦେଖି ପାରୁଥିବ, କେନ୍ ହିସାବେ ମଝିରେ ଗୁଟେ ଟାପୁ ଲେଖେ, ଟାପୁ କେ ମାଏଟ୍ ଗଦା ହେଇଛେ, ସେ ମାଏଟ୍ ବି ହୁଏତ ଧୀରେ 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 ପୁରା ଭୁସୁରି ପଲେଇ ଯିବା ଏଇଟା। ବହୁତ ପାଏନ୍, କାଏଁ ରାତିନୁ ପାଏନ୍ ବର୍ଷଲାନ, ସେଥିର୍ଲାଗି ଏପରି ତାମାନେ ଏଇଟା ଦେଖାଯାଉଛେ। ଏଇଟା କଣ୍ଟିନ୍ୟୁ ଖାଲି ପାଏନ୍ ବର୍ଷୁଛେ ବୋଲି ଏମିତି ପାଏନ୍ ହେଇଛେ। ଫିର୍ ବି ଦେଖୁଛ, ଆକାଶ ପୁରା ପାଏନ୍ଟା ପକଉଛେ, ପକଉଛେ, ପକଉଛେ ନ, ଛାଡ଼ବାର୍ ନାଁ କହି ନା ପକାବା। ଚାଲ, ସେ ବ୍ରିଜ୍ ପାସ୍କେ ତୁମକୁ ଦେଖମି, ଚାଲ। ଏଇଟା ଆମେ ତଲକେ ଯିମା, ସେଟା ଝୁରି ଦେଖୁଛ, ଝୁରି ପିଟୁଛନ୍, ଦେଖମା କେନ୍ତା କାଣା ହଉଛି ଯେ। ବାବୁ, ସ୍ଲିପ୍ ହଉଛେ, ଦେଖିକିରି ଆଏ, ପଡ଼ିଯିବ, ଦେଖିକି। ରାସ୍ତାରେ କେଣା ଅଛେ ଆମେ ଜାନି ନା ପାରବା, ଆମେ ଇ ବାଟୁ ଯିମା। କାଏଁରେ ନୂଆ ବ୍ରିଜ୍ କାମ୍ ହେଇଛେ, ସେଥିର୍ ଲାଗି ବୋଲି ଟିକେ ରାସ୍ତାଘାଟ ଜଣା। ଏଇଟା କଲେ ହେଲା। କଲେ, କଲେ। ଏଇଟା ମୋର୍ ବାବଲୁ ଭଞ୍ଜା ଦେଖୁଛ। ଏଇଟା ଭଞ୍ଜା ଏନ ଧରି ବସୁଛନ୍ ଏଇଟା। ଏଇଟା ଦେଖୁ, ଏଇଟା ଧରି ବସା ହଉଛେ ଏଇଟା। ପରକାର ଏଇଟା ଧରି ବସିଛନ୍ ମୋର୍ ଭଞ୍ଜା ଦେଖୁଥିବ, ପଛେ ଟାଙ୍ଗର ଦେଇକିରି, ଆର୍ ଏଇଟା ଦୁଇ ଧରି ବସା ହେଇଛେ, ଆର୍ ମଝା ମଝି ବଢ଼େ ରଡ୍ଟେ ଲଗା ହେଇଛେ ଦେଖୁଥିବ ଏଇଟା। ଆର୍ ଦୁଇ ସାଇଡ୍କେ ସବୁଆଡ଼େ ପାଏନ୍ ପୁରା ଏଇଟା ବନ୍ଧା ହେଇଛେ, କାଏଁକରି ପାଏନ୍ ସବୁଆଡ଼େ ପଲାଲେ ଝୁରି ପଲେଇ ଯିବ ବୋଲିକିରି ଏଇଟା ସିଷ୍ଟମ୍ କରାହେଇଛେ ଏଇଟା, ଯେନ୍ତା କି ଏଇଟା ଝୁରି ପଲେଇ ନା ପାରେ। ବାବଲୁ ଭଞ୍ଜା। କେନ୍ ପ୍ରକାର ପାଏନ୍ଟା ଆସୁଛେ ଆଗରେ ଦେଖମା। ଏଇଟା ହଉଛେ ମୋର୍ କାକା, ଯେନ୍ତା କି ମଦ ବିକସି ଆମର୍ ଗାଁରେ। ଉଛଲି ବି ଯାଇପାରେ। ସେଥିର୍ ଲାଗି ଏଇଟା ଆମର୍ ଇନ ଯେନ୍ତା କି ଅଛନ୍ ଆମର୍, ମୋର୍ ମାମୁଁ ଅଛନ୍, ମୋର୍ କାକା ଅଛନ୍, ସମସ୍ତେ ମିଲିମିଶିକିରା ଯେ ତାକର୍ ପ୍ରୟାସ କରୁଛନ୍ ଅଲଗାବାର୍ ଲାଗି। ଆମେ ବି ହାତେ ଦୁଇ ହାତ ଦେଲା, ଆମେ ଯେତ୍କି ପାର୍ମା କରି ଲାଗ୍ମା। ଯେନ୍ ପିଲାମାନେ ଟିକେ ବେଲା ମେଲା ଅଛ, ଟିକେ ଏନ୍କେ ଆସିକି ଟିକେ ହେଲ୍ପ କରି ଲାଗ୍ବ ଟିକେ। ଏଇଟା ଆମର୍ ସମସ୍ତଙ୍କର୍ ଲାଗି। ବ୍ରିଜ୍ ଉପରେ କେତେ ପାଏନ୍ ଯାଉଛେ, ଏଇଟା ମାନେ ଆମର କେତେ ମିରମିରା ଏଇଟା। ଯେନ୍ଟାକି ଆସିକି ଏବେ ଆମର ଏଇ ଗେଟ୍ରେ ପୁରା ଆସିକି ଜମା ହେଇଯାଇଛି। ଯଦି ଏଟାକେ ନାଇଁ କେରାବେ, ତ କିଏ ବି ଭୁଷୁଡ଼ି ଯାଇପାରେ। ନୂଆ ନିକଟ ବନାବାର ପଛରେ କେବେ କାଣା ଆସବେ କିଏ କହି ନାଇଁ ହୁଏ। ଇ ଉପରେ ଜଣେ ଚାଲିକି ବି ଯାଇପାରବା। ସେ ମୁହୂର୍ତ୍ତ। ଦେଖୁଥିବ ଏଇଟା। ଦେଖିପାରୁଥିବ, ମୁଇଁ ତ ଠିଆ ହେଇଯାଉ ପୁରା। ଫିର୍ ବି ନିନ୍ଦ୍ରା ନାଇଁ ଯିବାର୍ ଏଇଟା। ମାନେ ଏତ୍କି ତମେ ଏତ୍କି ପ୍ରକାର ଏଇଟା ଯାଅ ନିନ୍ଦ୍ରା ଏଇଟା। ମୁଇଁ ନାଚୁଛେ ପୁରା, ନିନ୍ଦ୍ରା ଦବାର୍ ବି ନାଇଁ, ବହୁତ ନିନ୍ଦ୍ରା ଅଛେ। ଏଇଟା ପ୍ରୟାସ ଚାଲିଛେ ମୋର୍ କାକା ଘର, ଦେଖୁନ୍, କାକା ବି କରୁଛନ୍। ଜଲ୍ଦି କରିଦଉ, ଚେଷ୍ଟା କରି କରା ଭଲା ଦେଖୁନ୍। ଦେଖୁଛ, ଦା ବି ଧରିଛନ୍, ଦା ଧରି ଏଇଟା ଘିଚବାର୍ ଚେଷ୍ଟା କରୁଛେ, ଫିର୍ ବି ନାଇଁ ହୁଆ। ଯେନ୍ ପ୍ରକାର ପୁରା ଜାମ୍ ହେଇକିରି ଅଛେ, ସେଟା ଘିଚି, ଦେଖ, ମୁଇଁ ବି ଘିଚୁଛେ ଏଇଟା। ଅଧା ଦୂର ପୁରା ଛିଡ଼ି ଯାଉଛେ, ଲେକିନ୍ ଯିବା ନା ସେଟା। ବାକି ପ୍ରୟାସ ଚାଲିଛେ ଏବେ, କେତେ ପର୍ଯ୍ୟନ୍ତ କାଣା ହେବା। ମୋର୍ ସୁଭାଷ ମାମୁ ବହୁତ ପରିଶ୍ରମ କରୁଛେ। ଆର୍ ଏଟା ମଝା ମଝି ମୋର୍ କକା ଆଜ୍ ପାଗଡ଼ି ବାନ୍ଧିଛେ ଏଇଟା। ଏଟା ବହୁତ ଜାମ୍ ହେଇଯାଏ, କାହିଁକି ପୁରା 8-10 ଦିନ ହେଲା ପୁରା ଲଗାଣ ପୁରା ବର୍ଷା ହଉଛେ, ଛକେଲ୍ ଲେଖେ ହଉଛେ ପୁରା, ଦେଖୁଛ ପୁରା ଏନ୍ତା ଜାଗାଟା ଏଇଟା। ପୁରା କେନ୍ ହିସାବେ ପାଏନ୍ ଯାଉଛେ କି, ଯଦି ହିସାବେ ପାଏନ୍ ଯିବା ତ ବ୍ରିଜଟା ନା ଠରେ ଆରୁ। କେତେ ଟାଇଟ୍ ଲାଗୁଛେ ଦେଖୁଥିବ ଏଇଟା। ଏଇଠି ଠିକୁଛୁ ଏଇଟା ଆମେ। ହେଲ୍ପ କଲା ହଉଛି ମୋର୍ କାକା। ନାଇଁ ତ ମତେ ଘୁରବା ଆମର ଯାଇନାଇଁ ଯେ ମତେ। ଖାଲି ଭିଡିଓ ବନଉଛେ ବୋଲ ନା ତ ମୋର୍ ମାମୁ କହବା। ଦେଖୁଥିବ କେତେ କେଚରା ହେଇଯାଇଛେ। ଖାଙ୍କି ଖାଙ୍କି ଅଲଗା ତ। ଫିର୍ ବି ବହୁତ ପରିଶ୍ରମ ପରେ ନାଲଟା ନିକଲା ଏଇଟା। ପାଏନ୍ ଯିବା ଏଇଟା।